ହ୍ୟାଲୋ ଫ୍ରେଣ୍ଡସ୍, ଆସୁନ୍ ଯିମା ଗୁଟେ ଛୋଟେ ଗାଁ, ସ୍ୱର୍ଗ ସେ ବି ସୁନ୍ଦର, ବହୁତ ସୁନ୍ଦର ଜାଗା ସେଟା କିନି। ବହୁତ ଗରିବ ଦୁଖୀ ଲୋକ୍ ଅଛନ୍ ସେ ଜାଗା ଥିନା, ଯେତେ ଅଛନ୍ ଆମର୍, ମାନେ କୁହ୍ନାଟେ କହ, ମାନେ କୁହ୍ନା ଜାଗା ଥି ଛୋଟ୍ ଛୋଟ୍ ଘର୍ ମାନେ ଅଛେ। ସେନେ ନା କୁଲି ମଜୁରୀ କରି କରି ଚଲୁଛନ୍। ସେଥିର୍ ଭିତରେ ମୁଇଁ ଗୁଟେ ଅଛେଁ ସେନେ, ସେ ଗାଁ ଥି। ତ ହେଥିଲାଗି ସେୟାର କରୁଛେଁ। ଆଗକେ ଯାଇପାରବା ଏ ଭିଡିଓଟା, ଭାଇରାଲ ହେଲେ ଠିକ୍ ହେତା, ଜାନି ପାରତେ ଲୋକମାନେ। ଆଉ ଗୁଟେ ଛୋଟେ ଗାଁରେ ଲୋକ୍ କେନ୍ତା ରହୁଛନ୍ ଯେ, ଆପଣମାନକେ ସେୟାର କରିଛେଁ। ଦେଖୁନ୍ ଗାଁଟା କେନ୍ତା ଅଛେ ଯେ, ବହୁତ କୁହ୍ନା ଭିତରେ ଅଛେ। ଲୋକମାନେ କିନି ବହୁତ ମେହନତ କରି କରି ହେତ୍କି ଆଗକେ ବଢ଼ିଛନ୍। ତ ସେଟା ମୁଇଁ ସେୟାର କରିଛେଁ। ତ ଯେତେ ବି ଆମର୍ନୁ ବଡ଼୍ ବଡ଼୍ ନେତା, ମନ୍ତ୍ରୀ, MLA ଲୋକ୍ ଅଛନ୍, ଜାନି ପାରବେ। ଆଉ ଯଦି ଭିଡିଓଟା ଆଗକେ ବଢ଼ି ପାରତା ହେଲେ, ତ ଆପଣମାନଙ୍କର ସପୋର୍ଟ ଦରକାର ଅଛେ, ତ ଇ ଗାଁଟା ସମସ୍ତେ ଜାନି ପାରବେ। ହ୍ୟାଲୋ ଫ୍ରେଣ୍ଡସ୍, ଆମେ ବାହାରି ଗଲୁ ଗୁଟେ ଜାଗାଟେ, ଆପଣମାନେ ସେଟା ନି ଦେଖି ଭିଡିଓରେ, ତ ଆଜ୍ ଦେଖିଦେବେ। କିଏ କିଏ ଦେଖିଛନ୍ ଯଦି କମେଣ୍ଟରେ ବତାବେ। ତ ଯାଉଁ, କେନ୍କି ଯାଉଛୁଁ ଯେ ଆମେ ସବୁ ଗଲେ ସେୟାର କରମୁ। ତ ଆସୁନ୍ ଯିମା ଇ ରାସ୍ତାରେ। ଇଟା ହଉଛେ ଆମର୍ ଝାରସୁଗୁଡ଼ାର କିଷାନ ପଡ଼ା, ଯେନ୍ଟା କି ନୂଆପଡ଼ା କହେସନ୍, ତାରିଣୀ ମନ୍ଦିର ପାଖେ ଅଛେ। ସେ ରାସ୍ତାରେ ଆମେ ଯିସୁଁ ସର୍ଟକଟ୍ ବାଟେ। ତ କିଷାନ ଘର୍ ମାନେ ଅଛେ ଇନେ ପ୍ରାୟ ସବୁ। ଆଉ ଆମର୍ ଝାରସୁଗୁଡ଼ାର ବେହେରା ମାନେ ନା ସବୁ କିଷାନ। ଆଉ ଇଟା 4 ବଜିଆ, ଦେଖୁନ୍ ବାଢ଼ୁନ୍ ଗନ୍ଥୁଛନ୍ ବାହାରେ ବସିକରି। ତ ଆମର୍ କିଷାନ ଛକ୍ ଗୁଟେ ଯେନ୍ ବନିଛେ, ହେନେ କିଷାନ ମାନେ ସବୁ, କିଷାନ ପଡ଼ାଟା ଅଛେ ନା, ହେଥିଲାଗି କିଷାନ ଛକ୍ ବନିଛେ। ଆଉ ମୁଇଁ ଇଟା ନଉଛେଁ ଆପଣମାନକେ ଇ ଗାଁଟା ନାଁ, ଆଗକେ ଯାଇପାରତା ଭିଡିଓରେ ହେଲେ ଭଲ୍ ହେତା କହିକିରି ମୁଇଁ ସେୟାର କରିଛେଁ। ଇ ରାସ୍ତାରେ ଆମେ ଗଲୁଁ, ତ ଇ ରାସ୍ତା କିଏ କିଏ ଯଦି ଦେଖିଛନ୍, ଜାନିଛନ୍ ହେଲେ ବି କମେଣ୍ଟରେ ବତାବେ। ଝାରସୁଗୁଡ଼ା ନୂଆପଡ଼ା। ଆମେ ଅଛୁଁ ଏବେ କଲେକ୍ଟର ଅଫିସ୍ ପାଖେ ରହୁଛୁଁ ତ ଭଡ଼ାରେ। ଆଉ ମୋର୍ ଇଟା ନଉଛେଁ ଆପଣମାନକେ ନା, ମୋର୍ ଶ୍ୱଶୁର ଘର୍ ନଉଛେଁ ଇଟା, ଯେନ୍ଟା କି ମୋର୍ ଅରିଜିନାଲ୍ ଘରେ। ଆମେ ସିନା ଏଖେନ୍ ଭଡ଼ାରେ ଅଛୁଁ, ଲେକିନ୍ କିନି ଅରିଜିନାଲ୍ ଘର୍ ସେଟା ଏ। ତ ବହୁତ କୁହ୍ନା ଭିତରେ ରହିଯାଇଛେ ସେ ଗାଁଟା, ପଡ଼ାଟା କହୁନ୍। ବେଲେ ଯେତେ ମାନେ ଭିଡିଓଟା ଆଗକେ ବଢ଼ି ପାରତା, ଭାଇରାଲ ହେଇ ପାରତା ଆପଣମାନଙ୍କର ଦୟାରୁ ହେଲେ ଠିକ୍ ହେତା। ଇଆଡ଼େ ଅଛନ୍ ଦୀପକ ତ୍ରିପାଠୀ ଡକ୍ଟର ଘର୍ ଅଛେ ଇଆଡ଼େ, ହେଥିଲାଗି ଆପଣମାନକେ ଦେଖେଇଥିଲି। ଆଉ ଯାହାକେ ଦରକାର ବେଲେ ଯାଇପାରବେ। ବେଲେ ମୋର୍ କହେବାର୍ ମାନେ କି ଆମର୍ ହେ ପଡ଼ାଟା ନା ଆଗକେ ଭିଡିଓରେ ଆପଣମାନେ ଦେଖବେ, ଜାନବେ, ଗୁଟେ ଝାରସୁଗୁଡ଼ା ନେ ଏନ୍ତା ଗୁଟେ ପଡ଼ାଟେ ଅଛେ, ଏନ୍ତା ଗୁଟେ ଗାଁଟେ ଅଛେ, ସେନେ ନା କୁଲି ମଜୁରୀ କରିକରି ଲୋକମାନେ ଚଲୁଛନ୍। ଆଉ ତାଙ୍କର୍ ଫ୍ୟାମିଲି ପୁସି ପାରୁଛନ୍। କିଏ ହୋଟେଲ ମାନକେ କାମ୍ କରୁଛେ, କିଏ ଯାଇକରି ବଡ଼୍ ବଡ଼୍ ଘର୍ ମାନକେ ରୋଷେଇ କରି କରି, ଝାଡ଼ୁ ପୁଛା କରି କରି ଚଲୁଛନ୍, ଏନ୍ତା ଫ୍ୟାମିଲି ମାନେ ସବୁ ଅଛନ୍। ତ ସେଥିର୍ ଭିତରେ କିନି ମୁଇଁ ଗୁଟେ ଅଛେଁ, ଯେନ୍ତା କି ମୋର୍ ହଜବେଣ୍ଡ ଡ୍ରାଇଭିଂ କରସନ୍। ଆଉ ଆମର୍ ସବୁ କଥା ତ ମୋର୍ ଶ୍ୱଶୁର ଘରର୍ କଥା ବି କହେବାର୍ ବି ସମ୍ଭବ ନୁହେଁ କି କିଏ ଫେର୍ କାଣା କହେବା ଆଉ ଆମର୍ ବିଷୟରେ କହିଛୁ କହିକିରି ଏନ୍ତା ବି ହେସି। ତ ମୁଇଁ ସେଟା କହି ନି ପାରେଁ। ଆଉ ଫୁଲ୍ ଭିଡିଓ ବି, ମାନେ ଘରର୍ ଭିଡିଓଟା ବେଶୀ କରି ଦେଇ ନି ପାରେଁ, ହାଲକା ଫୁଲକା ଟିକେ ଦେଖାବି, କାଏଁ ଯେ ସେମାନେ ଫେର୍ ଖରାପ ଭାବବେ, ଆମର୍ ଘରର୍ ଭିଡିଓକେ କାଏଁ ଛାଡ଼ିଛୁ କହିକିରି ଲାଜ୍ ଲାଗ୍ସି ନା, ଯାହାକି ଯେନ୍ତା ବି ଖରାପ ଲାଗ୍ସି, ହେଥିର୍ଲାଗି। ତ ମୁଇଁ ଇଟା ସେୟାର କରିଛେଁ ଆପଣମାନକେ, ଗାଁଟା ଲୋକ୍ ଆପଣମାନେ ଜାନିପାରବେ, ଆଉ ଯେତେ ନେତା ମନ୍ତ୍ରୀ MLA ଅଛନ୍ ଜାନିପାରତେ ହେଲେ ଭଲ୍ ହେତା। ଏଟା ଫିଲ୍ଡ ଅଛେ, ଦେଖୁନ୍ କ୍ରିକେଟ ଖେଲୁଛନ୍ ପିଲାମାନେ। ଆଉ ଇଟା ଦେଖୁନ୍ ଏଣ୍ଟ୍ରି କଲୁନ ଆମେ, ଆଉ ଇନେ ନା ସବୁ କୁଲି ମଜୁରୀ କାମ୍ କରି କରି ଚଲୁଛନ୍। ଗୁଟେ ଛୋଟ୍ଟେ ଗାଁ ଏ। ଏଥର ଇଟାର ଘର୍ ଘୁରା ବନିଛେ। ଇଟା ଯେ ଘର୍ ବନେଇଛେ ନା, ସେମାନେ କିନି ଟିକେ ପେମେଣ୍ଟ ତାକର୍ ଅଧିକା ଅଛେ। ଆଉ ଇଟା ଏଥର ନା ଯେ କପ୍ ପ୍ଲେଟ୍ ବିକି ଆଏସନ୍, ଭଡ଼ା ରହେସନ୍ କିନି, ହେଗୁରା ବି ଇନେ ଜାଗା ଘିନିକିରି ରହିଯିସନ୍। ଏଥର ନୂଆ ଘର୍ ବନିଛେ ଇଟା, ଆପଣମାନେ ଜାନିପାରୁଥିବେ, କଲରିଂ ବି ନିହା ହୁଏ କି କିଛି ନିହା କରାଯାଏ। ତ ଆଜକାଲ୍ ସିନା ଇ ଘରଟା ବନିଛେ, ନାହେଲେ ଆଘେ ନା ଏନ୍ତା ଝୁପଡ଼ି ଘର୍ ବହୁତ ଥିଲା, ଏନ୍ତା ଖପର୍ ଘର୍ ମାନେ ବହୁତ ଥିଲା, ଯେନ୍ଟା କି ଆମର୍ ଘର୍ ବି ହେନ୍ତା ଅଛେ ନ। ଆଉ ଇଟା ହଉଛେ ଗାଁର ମଝି, ଦେଖୁନ୍ ଏନ୍ତା ଥିସି କେଁ କହୁନ୍। ଆଉ ଏଟା ଥିଲା କ୍ଲବ୍ ଘର୍, ସେନେ ପୂଜା ପାଠ ସବୁ ହେସି, ତିହାର୍ ବାହାର୍, ହୋଲି ନୁ ଧରି କରି ଗଣେଶ ପୂଜା, ସରସ୍ୱତୀ ପୂଜା ସବୁ କରସନ୍ ସେନେ। ଛୋଟ୍ଟେ ଗାଁ, ଦେଖୁନ୍ କେନ୍ତା ରୋଡ୍ ରାସ୍ତା ଅଛେ, ଜାନି ପାରୁଥିବେ। ଆଉ ଝାର୍ ଜଙ୍ଗଲ ବାଗିର୍ ମଝା ପତ୍ରା କହେସନ୍ ଏଟାକେ, ପୁରା ପତ୍ରା ଭିତରେ ହିଁ ଅଛେ। ହେଥିଲାଗି କିନି ଭିଡିଓଟାକେ ବଢ଼ି ପାରତା ହେଲେ ଠିକ୍ ହେତା, ଲୋକ୍ ଜାନି ପାରତେ। ତ ସେଥିର୍ ଭିତରେ ମୁଇଁ ଗୁଟେ ଅଛେ ନା, ହେଥିଲାଗି ବୋଲି କରି କିନି ଲୋକ୍ ଜାନି ପାରତେ, ଭିଡିଓଟା ଆଗକେ ବଢ଼ି ପାରତା ହେଲେ ଭାବୁଛେଁ। ଏନେ ଦେଖୁନ୍, ମୋର୍ ଶ୍ୱଶୁର୍ ଘର୍ ଆସିଗଲୁନ। ଏଟା ଟିକେ ଟିକେ ଭିଡିଓ ଦେଖେଇ ପାରବି ଆପଣମାନକେ, ଫୁଲ୍ ଭିଡିଓ ଦେଖେଇ ନି ପାରେ ଭିତରର୍ ଘର୍ ଗରା। ଆଉ ଇଟା ଥିଲା ଅରିଜିନାଲ୍ ଘର୍। ତ ଇଟା ଆମର୍ ଅରିଜିନାଲ୍ ଘର୍ ଏ। ଇଟା ଆକ୍ଚୁଆଲି ଗଭର୍ନମେଣ୍ଟ ପ୍ଲଟ୍ରେ ଜାଗାଟା ଅଛେ, ତ କେଭେ ବି ଉଠେଇ ଦେଇପାରେ। ହେଥିଲାଗି ମୁଇଁ ଏମଏଲଏ ସାର୍କେ କହିଛେଁ, ମୁଇଁ ଭୂମିହୀନ, ମତେ ଘର୍ ଗୁଟେ ଦଉନ୍ ବୋଲି। ଫେସ୍ ଟୁ ଫେସ୍ ମୁଇଁ କଥା ହେଇଥିଲି, ଦେଖୁନ୍ ଇଟା। ତ ବହୁତ ଦୁଃଖର କଥା କିନି, ହେଥିଲାଗି ମୁଇଁ ଇଟା କଥା ହେଇଥିଲି। ହଁ, ସାନ୍ତ୍ୱନା ଦେଇଛନ୍, କେଭେ କାମ୍ କରୁଛନ୍। ଦେଖୁନ୍, ଆମେ ତ ଭୋଟ୍ ଦେମା ଆମର୍ ଦୁଃଖ ସୁଖ ଦୂର୍ କରବାର୍ ଲାଗି, କିନ୍ତୁ ସେମାନେ ନି କରବେ ହେଲେ ଆଉ କାଁ କରିପାରମା କହୁନ୍? ଆଉ ଥରେ ତ ଭୋଟ୍ ଦେଇ ହେବା କାଏଁ? ଏଇଟା ମୋର୍ ପର୍ସନାଲ୍ କହୁଛେଁ। ତ ହଁ କହିଛନ୍। ଦେଖୁନ୍ କେତେ ଭିଡ଼୍ ହେଇଗଲେ ଲୋକମାନେ। ମୁଇଁ ଯେତେବେଲେ କହିଥିଲି, ଘର୍ ଗୁଟେ ଦିଆଯାଉ କହିକିରି, ମୋର୍ ହଜବେଣ୍ଡ ବି ପ୍ରାଇଭେଟ୍ ଜବ୍, ଚଲବାର୍କେ ମୁସ୍କିଲ୍ ହଉଛେ, ଏଇ ସବୁ ତ ଦୂର୍ କରବେ ନା ସେମାନେ। ତ ମୁଇଁ ବହୁତ ବଢ଼ିଆ ସେ କଥା ଲାଗଲି, ସେମାନେ ବି ପାଏନ୍ ବୁତଲେ ଦେଲେ ମତେ, ପିଅ ପହେଲେ ଆଉ ତାର୍ପରେ କଥା ହେବ କହିକିରି ବହୁତ ଇଜ୍ଜତ ଦେଲେ। ମୁଇଁ ପୁରା କାନ୍ଦି ପକଉଥିଲି ଦେଖିକରି। ତ ମୁଇଁ ତାଙ୍କର୍ ସାଙ୍ଗେ କଥା ହଉଥିଲି, ଭିଡିଓଟା ନା ଭାଇରାଲ୍ ହେଇଛେ, ତ ଦେଖିକିରି ମତେ ବି ଗୁଟେ ମାନେ ଅଚାନକ ଫୋନ୍ ଆସ୍ଲା, ତୁମର୍ ଭିଡିଓ ଭାଇରାଲ୍ ହେଇଛେ କହିକରି। ତ ଦେଖଲି ଆଉ ମୁଇଁ ନା ଡରିଗଲି। ତ ଫେର୍ ଦେଖଲି ଯେ ଏମଏଲଏ ସାର୍ଙ୍କର ସାଙ୍ଗେ କଥା ହଉଛେଁ, ସେଟା ହିଁ ଭାଇରାଲ୍ ହେଇଛେ ମୋର୍ ଭିଡିଓ। ତ ଇ ଭିଡିଓଟା କିନି ଆଗକେ ବଢ଼ି ପାରତା ହେଲେ ଠିକ୍ ହେତା ବଲିକିରି ମୁଇଁ ଭାବୁଛେଁ। ମୋର୍ ଭିଡିଓ ବନାବାର୍ କାରଣ କାଣେ, ମୁଇଁ ବି ହେନ୍ତା ଆଗକେ ବଢ଼ବି କହିକିରି ହେନ୍ତା ଆଉ କେତେ ଦିନ୍ ଦୁଃଖରେ ଗୁଜୁରବା ଦିନଟା। ତ ଆପଣମାନେ ପ୍ଲିଜ୍ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସେୟାର କରବେ, ଭିଡିଓଟା ଯେନ୍ତା ଭାଇରାଲ୍ ହେଇପାରବା।